ଏଭ୍ରିୱାନ୍, ସମସ୍ତଙ୍କୁ ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ଚଣ୍ଡୀ। ଆପଣମାନେ କେନ୍ତା ଅଛନ୍? ଆମର୍ ଚ୍ୟାନେଲ୍‌କେ ଆପଣମାନଙ୍କର ସ୍ୱାଗତ। ଦେଖୁନ୍, ଆଜି ମୁଇଁ ଆପଣମାନଙ୍କୁ ନୂଆ ପ୍ରକାରର ଶାଗ୍‌ଟେ ରାନ୍ଧବାର୍‌ଟା ଦେଖାମି, ଆପଣମାନଙ୍କର ସାଙ୍ଗେ ସେୟାର କରମି। ଏଟାକେ ଖପରି ଶାଗ୍ ବସନ୍, ତୁଲି ଆନ୍‌ଲି ହେଟା, ଆରୁ ପତର୍ ପତର୍ କରି ସବୁ ବାଛିଦେଲି। ଆର୍ ହଲ୍‌ଦି ପାନିରେ 10-15 ମିନିଟ୍ ଲାଗି ରଖିଦେଇଥିଲି। ତାର୍‌ପରେ ଏଟା ଛାନିଦେଲି। ବଡ଼ି ଲାଲ୍ ହେଇଯିବା ରଖିଦେମି। ଉଇଲ୍ ଦୁଇଟା ଏଟା ବଡ଼୍ ବଡ଼୍‌ଟା କାଟିଛେଁ, ପାତଲ୍‌ଘଣ୍ଟା ତିନ୍‌ଟା କାଟିଛେଁ, ଲେସୁନ୍ ସବୁ କାଟିକରି ରଖିଛେଁ। ଦେଖୁନ୍, ଏଟା ଲେସୁନ୍ ଦେଇଦେମି ହେଦେ, ସୁର୍ଷୋ ମିର୍ଚା ଦେଇଦେମା। ତାର୍‌ପରେ ଲେସୁନ୍ ଲାଲ୍ ହେଇ ଆଇଲା, ଉଇଲ୍ ଦେଇଦେମି, ଲାଲ୍ ହେଇଯିବା। ତାର୍‌ପରେ ପାତଲ୍‌ଘଣ୍ଟା ଦେଇଦେମା, ଆର୍ ନୁନ୍ ଯେତେ ଲାଗ୍‌ବା ସେତ୍‌କି ଦେଇଦେମା। ପାତଲ୍‌ଘଣ୍ଟା ପୁରା ବିଲି ଯିବାର୍ ତକ୍ ତାହାକେ ଘାଣ୍ଟବାକେ ପଡ଼ବା। ଆର୍ ଯଦି ଭଲ୍ ଲାଗ୍‌ବା ବେଲେ ଲାଇକ୍‌ଟେ ଯେନ୍ତା କରି ହଉ କରବାର୍ ନି ଭୁଲବେ, ଆର୍ ସବସ୍କ୍ରାଇବ୍ କରିଦେବେ, ହେବା ବେଲେ ସାଙ୍ଗସାଥିମାନଙ୍କର ସାଙ୍ଗେ ବି ସେୟାରଟେ କରିଦେବେ। ଆର୍ ପୁରା ପୁରି ନୂଆ ଶାଗ୍‌ଟେ ରାନ୍ଧୁଛେଁ। ଗାଁ ଗହଲି ମାନକୁ ଇଟା ବହୁତ୍ ହି ଶାଗ୍ ବହୁତ୍ ଖାଏସନ୍। ଟାଉନ୍ ମାନକୁ ଖାଉଛନ୍ ଯେ କହି ନି ପାରେ। ଖାଲଚୋ ଟିକେ କରିଦେଲି ଇଟା, ତେତେଲ୍ ଦୁଇ ଚାର୍ କୋଲ୍ ଦେଇଦେମି। ତିନ୍ କୋଲ୍ ଦେଲି ବୋଲୁନ୍ ତ, ଚାର୍ କୋଲ୍ ବି ନାଇଁ। ବେଲେ ପାତଲ୍‌ଘଣ୍ଟା ଦେଇଦେଇଛେଁ, ଜହ ଖଟା ହେଇଯିବା। ବଡ଼ିଟା ଯେନ୍ କରିଥିଲି ଦେଇଦେଲି। ଆର୍ ମଝିରେ ଯେନ୍ ହେଟା ସବୁ ରଖିଦେଲି, ଆର୍ ଉପର୍ ଆଡ଼େ ସେ ଶାଗ୍‌କେ ଏକା ଢାପିଦେଲି। ଶାଗ୍ 2 ମିନିଟ୍ ଲାଗ୍‌ସି ସିଝବାର୍‌ଟା। ଦେଖୁନ୍, ଶାଗ୍ ହେଇଗଲା। ଠିକ୍ ଅଛେ, ରହେଲି। କେନ୍ତା ସୁନ୍ଦର୍ ଦିଶୁଛେ, ସେନ୍ତା ସୁନ୍ଦର୍ ଲାଗ୍‌ସି ବି। ସମସ୍ତଙ୍କୁ ନମସ୍କାର।